ଏମାନଙ୍କର ଲଭ୍ କେନ୍ତା ଷ୍ଟାର୍ଟ ହେଲା ଯେ ଦୁଇ ଲୋକଟା? ହଏ, ହଏ, କହ, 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 କହ। କହେ, କିଏ କହବା ଏଇଟା? ରହ, ରହ। ନାଇଁ, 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 ନାଇଁ। ଏ ବୁଢ଼ା ବୁଢ଼ୀ, ତମେ ବୁଢ଼ା ବୁଢ଼ୀ ହାତ ଧରି ଦୁଇ ଲୋକର। ଓମ୍ ସର୍ବ ମଙ୍ଗଳ ଭଗବାନ ବିଷ୍ଣୁ କର୍ମ ମଧୁସୂଦନ, ଭଗବାନ ବିଷ୍ଣୁ ହାତ ଧରି। ଫୁଲ୍ ଦୁଇଟା ଭଗବାନ। ଆର୍ ପାରେ ବିହା ହବ। ଏ ଦୁଇ ଲୋକର କେନେ ଲଭ୍ ଷ୍ଟୋରି ଇହାଦେ ଏକ୍ସପ୍ଲେନ୍ କରବା। ହେଲା? ଯେ ମାମାକେ କେନୁ ଦେଖଲା, ଦାଦା କେନୁ ଦେଖଲା, କେନ୍ତା ବାଲ୍ ଥିଲା, କେନ୍ତା ଥିଲା, ଇହାଦେ କହ ମନୋଜ ଭାଇ ତୁଇ। ହଁ, ଯେ ଦାଦା, ଇହାଦେ କହ ମନୋଜ ଭାଇ। ନାଇଁ, ତୁଇ ନି ପାରେ। ତୋର ଲଭ୍ ଷ୍ଟୋରି ଇହାଦେ ଚଲବା, ଇହାଦେ କା। ମାମାକେ ଦେଖିର୍ କେନ୍ତା ପାଗଲ ହେଇଗଲୁ, ବରା ହେଇଗଲୁ, ଡିମାଣ୍ଡ କଲୁ, ବବା ଘରକେ ଯେନ୍ତା କଲେ ବି ହେ ଟୁକେଲଟା ହେଲାଇ କିରି ବୋଲିକି, ଏଟା କହ, ତୁଇ ଇହାଦେ ଷ୍ଟାର୍ଟ କର ମନୋଜ ଭାଇ। ଷ୍ଟାର୍ଟ କରବେ ଦାଦା? କେହି ଯେ ତ ନାଇଁ, ନାଇଁ, ତୁଇ କହ, ନାଇଁ, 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 ନାଇଁ। ମୋର୍ ମାମା ଦେଖିକି ଲାଜା ଲାଜା ହଉଛେ ରେ। ଇହାଦେ ଟିକେ, ଟିକେ, ଟିକେ। ମନୋଜ। ଯେତେବେଳେ କି ଦାଦା ମେଲଛାକେ ନେଇଗଲା ପଦମପୁରକେ। ହଁ। ଯେତେବେଳେ ଦାଦା ମେଲଛାକେ ନେଇଗଲା ପଦମପୁରକେ, ତାପରେ ଶୁଣ ରେ। ହଁ। ତାପରେ ମାମା କାଁ କଲା, ଟେଙ୍ଗରାନୁ ସାଉଲର ଯାଉଥିଲା। ସାଉଲର ଗଲା ବେଲେ କି ବସ୍ ନି ରୟାପଡ଼ା ଉତରିଲା, ରୟାପଡ଼ା। ତାପରେ ଚାଲିଥିଲା ବସ୍ ଷ୍ଟାଣ୍ଡ, ମେଲଛାକେ ନେଇଗଲା ବେଲେ କେନ୍ତା ଦେଖିଲା କି, ଏନ୍ତା ଥରେ ଦେଖିଲା କି, ରିପିଟ୍ ହେଲା ତିନି ଥର। ରିପିଟ୍ ହେଲା, ତାପରେ ଦେଖିଲା ଏନ୍ତା କରିଦେଲା କି। ହେଟା ମାମା ବାଲେ ଏନ୍ତା ନି ହେଇଥିଲା କି, ମାମା ଏନ୍ତା। ବେଲେ ଏଟା ହେତେ ବେଲେ ଜାନବାର ପଡ଼ଲା ଯେ ମାମା ବି ମୁଇଁ ମନ ଅଛେ ତାର ପରେ ମୋର୍ ଦେଖା ଦେଖେ। ହେତେ ଦାଦା ମେଲଛା ଦେଇଥିଲା 19,000 ଟା, 22,000 ଦେଇଥିଲା। କାଁ ହେଲେ ମାମାର ହୋସରେ ଥିଲା ତାର ମାନେ ପ୍ୟାର। ଏକ୍ସଟ୍ରା 3,000 ଦେଇଥିଲା। ପ୍ୟାରରେ ପାଗଲ ପୁରା ମାମାର ଗାଇ କିନି। ହେତେ ବେଲେ ତାର କେ ତାର ସୋର ସୁଦର ନି ଦେନ ଆରୁ। ବିକମରେ ଆନବାର କଥା, ବିକମ ନି ଚଲୁଥିଲି। ଚାଲିଥିଲା। ଚାଲିଥିଲା। ତାପରେ ଶୁଣ, ତାପରେ ଯେତେବେଳେ ମାମା ସାଉଲର ପହଞ୍ଚିଲା, ମାମା ଟିକେ ହେଇଗଲା, ଟିକେ ଆଟ୍ରାକ୍ସନ ହେଇଗଲା, ଏନ୍ତା କଥା ନାଇଁ। ହେଇଗଲା, ତାପରେ ଚଢ଼ି ପାରିଗଲା ଦାଦା। ତାପରେ ତାର ବାପା କହିଲେ। ହଁ, ବାପା। ମୁଇଁ ଏନ୍ତା ଯାଇଥିନି। ବାପା ବିହା ହେଇଗଲା। ପିତାଜୀ ବୋଲ, ପିତାଜୀ। ପିତାଶ୍ରୀ। ଟିକେ ପ୍ୟାର ହୋ ଗୟା, ପାପା ଜି ବୋଲା, ତାପରେ, ହଁ, କେନ୍ତା, ତାପରେ ଏ କଥା ମାମା କେ କହେଲା, ମାମା, ଏ ମାମା କେ। ହଁ, ନାନୀ, ତାର ନାନୀ, ଦେଖି ଦେ, ଦେଖି। ନାନୀ, ମୁଇଁ ଟୁକେଲ କେ ଦେଖିଛେଁ, ଦେଖି ମା। ଆର୍ ଯେନ୍ତା ଯେ ଭାଇ ବହେନ୍ ମାନେ କଥା ହେସନ୍, କାହାକେ ଆର୍ କହେବା, ଆର୍ ଯ କହି ପାରବା କେଁ? ହଏ, ହଏ। ହେଁ। ତାପରେ ଯେତେବେଳେ ଦେଖି କହେଲା ବେଲେ, ହଁ, ଦେଖି ଆଲା, ଇଆଡ଼େ ସିଆଡ଼େ ପତା ଲଗାଲେ, ତାପରେ ଟେଙ୍ଗରା ଦେଖିଗଲେ। ଟେଙ୍ଗରା ଦେଖିଗଲେ ପୁରା ହେମନ୍ତ ଦେଖିଲା ପରେ ଦାଦା, ମାମା ପୁରା ନିବିଡ଼ରେ ଦେଖା ଦୁଖି ହଉଥିଲେ, ଦୁଇ ଲୁକ ଦେଖା ଦୁଖି ହଉଥିଲେ, ଖାଲି ବଲ, ଆଇ କଣ୍ଟାକ୍ଟ। ତାପରେ ସେଟା କି ହେଇଗଲା ରେ? ଆନବୁ ଯା ଦୁଇଟା, ଆନବୁ ଯା। ଆନବୁ ଯା, ଏ। ତାପରେ ଯେତେବେଳେ ଦେଖିଲା, ତାପରେ ଠିକ୍ ଠାକ୍ ହେଲା, ତାପରେ ହେଲା, ତାପରେ ବର୍ଷେ ବି କଥା ହେଲେ, କେନ୍ତା କଥା ହେଲେ କି ତାପରେ ତାପରେ ଯେତେବେଳେ ବିହା ଟାଇମ୍ ହେଲା, ବିହା ବି ଠିକ୍ ହେଲା। ଇଟା ଥା, ଦୁଇଟା, ଇଟା, ଇଟା। ଇଟା ଥା, ଦୁଇ ଜଣ ଦୁଇ ଜଣକେ ଗୁଟେ ଗୁଟେ ପିନ୍ଧାବୁ ନେବେ। ଦୁଇ ଲୋକେ ଗୁଟେ ଗୁଟେ ପିନ୍ଧାବୁ। ତାପରେ ଆଗେ ଷ୍ଟୋରି କରେ, ହଁ। ମୁଇଁ ଏତିକି ଯାଉ। ଏ ଶ୍ରେୟା। ତାପରେ ଦେଖା ଦେଖି ହଉଥିଲେ ବସ୍ ନମା। ଗୁଟେ କେନ୍ତା ଦେଖା ଦେଖି ହଉଥିଲେ ର। ଏବେ କିଆ ଦାଦା ବୁଆ ବାଲା, ଏ ବାବୁ ଦେଖା ଦେଖି ହଉଥିଲେ, କଥାବାର୍ତ୍ତା ହେଉଥିଲେ ବୋଇଲା। ହଁ କି ହଁ, ଫୋନ୍ କେ ଲାଗି ନି ଆସିବ ବୋଇଲା। ହଁ ବୋଇଲା। ଏ ମାମା, ମାମା, ତୁଇ ଟିକେ କହ ଗୋ, ତୋର ଆଡୁ ଯେ, ଆଗୋ ମାମା, ତୋର ଆଡୁ ଟିକେ ଫେର୍ କହ, ତୁଇ କାଣା ମୋର୍ ଦାଦା କାଏ ଲଭ୍‌ର କିଛି ଯେତେଇ ନି କେ ତୁଇ? ହେଁ? ଖାଲି ମୋର୍ ଦାଦା ଏକଲା ଲଭ୍ କରୁଥିଲା ତତେ, ତୁଇ ନି କରୁଥେଇ? ହେଁ, ଠକୁଛୁ ତୁଇ। ଠକୁଛୁ। ଶାଲେ କାଣା? ଶୁନ, ଶୁନ। ଶୁନ। ମୋର୍ ମାମା ଯେ, ମୋର୍ ମାମା, ଇ ମୋର୍ ମାମା କହିଲା, ଯେତନା ଛିଟା ମୋର୍ ମାମା ପାଏଲା। ଆରେ ପୁଅ, ଏମାନେ ବଡ଼ା ବୁଦ୍ଧିଟା କରୁଛନ୍। ଯେତନା ଛିଟା ମୋର୍ ମାମା ପାଏଲା, ହେତେବେଲେ ମୋର୍ ଦାଦା ଗାଏ ଚରେଇ ଗଲା, ଗାଏ ଚରେଇ, ଗାଏ ବିକି ଗଲା, ମୋର୍ ମାମା ବି ହେନ୍ତା ଫସିକିନା ପଲେଇ ଆଇଲା। ନାଇଁ, ନାଇଁ, ମୋର୍ ମାମାକେ ଗୁଟେ ଦେ, ମାମାକେ ଦେ ଗୁଟେ, ମାମାକେ ଗୁଟେ ଦେ, ମାମାକେ ଗୁଟେ ଦେ। ଆଉ ଦାଦା, ତୁଇ ଗୁଟେ ପିନ୍ଧା, ଆଉ ଦାଦା, ଠିଆ ଉଠ, ଠିଆ ଉଠ। ଓଁ ସର୍ବମଙ୍ଗଳଂ ଭଗବାନ ବିଷ୍ଣୁ ଯଥା ରାମସ୍ୟ ସୀତା। ବିହାର ଇହାଦେ ଗୁଟେ, ହଁ, ବିହା ଗୁଟେ ଇହାଦେ ଫୁଲମାଲା। ଫୁଲମାଲା ଆଗ ତୁଇ ତ ଛାଡୁ ନାଇଁ, ଲାଇଆ ନି ତୁଇ କାଣା? ନାଇଁ, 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 ଫୁଲମାଲା ଫୁଲ ବଦଲା ବୁଲେ ଗୁଟେ। ଶୁନ, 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 ମୁଇଁ ତ ତମର ମାନଙ୍କର ବିହା ଦେଖିନି, ମୁଇଁ ଦେଖବାର ଅଛି। ମୋର ଇଚ୍ଛା ଅଛି ହେବାର। ନାଇଁ, ହେନ ରଖ, ହନୁମାନ ଚାଲିସା ନାଇଁ। ବହୁ ତମେ ବି ଆସି ପାରବ, ଜଏନ୍ ଆସ। ଆରେ ଆସ, ଜଏନ୍ ଆସ। ଏମାନେ ବିହା ଦେଖବ ଆସ। ବୁଢ଼ା ବୁଢ଼ୀର ବିହା ନି ଦେଖିଛି, ଇହା ଦେଖମା ଆସ, ଇଆଡ଼କେ ଭିତରକେ ଆସ। ଇଆଡ଼େ ବିହା କରୁଛୁ। ମାଲ, ଧର, ଧର, ମାଲ ଗୁଟେ ଗୁଟେ ଧର। ଆଗ ଦାଦା, ମାଲ ଧର। ମାଲ ଧର ଗୋ ଗୁଟେ। ଟିକେ, ଟିକେ। ଚୁପା ଚୁପା। ତୁଇ ବି କାନ୍ଦି ଲାଗ ରେ, ତୁଇ ବି କାନ୍ଦି ଲାଗ। ନାଇଁ କାନ୍ଦ ଗୋ। ଭୁଆସେନ କାନ୍ଦୁଛନ୍ ଜିରା ତୁମ ପୁରୁଛି ନା ରେ। ଝିଅ ଜନ୍ମ ଫଳ। ଆରେ, ଆର୍ କାଣା କାଣା ଅଛେ? ତାପରେ ସେ ୱେଲକମ୍। ଆର୍ କାଣା କାଣା ଡିମାଣ୍ଡ ଅଛେ ବେଲେ ବି କହିଦିଅ। ବୁଲେଟ ଗୁଟେ ଆନ୍। ଖାଲି ଦୁଇ ଛକିଆ ସାଙ୍ଗେ ସବୁ ଦେମୁ। ହଏ, ହଏ। ଖାଲି ଚାରି ଚକିଆ ମାଗନ। ବାର ବାର ଆନ ଗାଡ଼ି କିଲୋ ଦେମୁ ବଲଛି ନା। ଆରେ, ମୁଇଁ ମୋର୍ ଖାତା ଡାଇଲଗ, ଯଦି ଫୁଲ୍ ଉହୁଲି ଗଲେ କେନ୍ତା କରବ? ଫୁଲ୍ ଉହୁଲି ଗଲେ ବୋଲେ। ଏ ଫୁଲ୍ ନା ଉହୁଲି ଝିରି ଯିବ। ନି ସେ ଫୁଲ୍ ବନ୍ଦ ନା କେନ୍ତା କରବ? ଆମର ଫୁଲ୍ କେ ତ ଦେଖି ଦେଇଛ। ଇଆଡ଼େ ମୁଗ। ଇଆଡ଼େ ମୁଗ। ଏଇ ମଗୁ କହ, ଇଟା। ଯଦି ଫୁଲ୍ ଉହୁଲି ଗଲେ କେନ୍ତା କରବ? Love story. ଆମର ଦାଦାଙ୍କର ଲଭ୍ ଷ୍ଟୋରି ବୁଆ ଗୋ। ଘିନା ଲେଖା ଲାଗଲାନ। ଆର୍ କାଣା ଟିକେ କହିଦେ। ପଇସା ଚଢ଼ା ହେଇଛି। ଆଉ ଟିକେ କାଣା କହିଦେ।